ମାଲିଆଟା କେ ନାଇଁ ହଲା। ଇଟା ମୁଇଁ ଜାନିକରି ଗେଗୋଛେଁ, କାଁ କରି ଇ ଗୀତ ହଉଛେ 1.5 ଲାଖ ଟଙ୍କାର ଗୀତ ଇଟା। ଆଜିକାଲି ଏଥି ଖାଲି କରି ଚାର୍ ପାଞ୍ଚଟା ମୁଇଁ ଠିଆ କରିଦେବାର, ହା, ହା, ହା କରିଦେଲେ ତମେ କୋଟି କୋଟି ତାଳି ମାରି ଦଉଥିବ ଏଇନା। ହେ ମୋର୍ ସୁନ୍ଦରୀ ଲେଲା, ହେ ତ କଲିଆଟା କେ ନାଇଁ ଝୁଲା। ସୋନାଲି ପକା ରେ, ସୋନାଲି ପକା। ଦେଖ, ଦେଖ, ଦେଖ। ମାନେ, ଇ ଏରିଆ ନେ ଆରୁ JCB ଲଗାବା ନାଇଁ ପଡ଼େ, 3 ଫୁଟ ମାଟ୍ କୁଡ଼ି ହି ଦେବା ଏକେ। ତ ମୁଇଁ ଏନ୍ତା ଟ୍ରାକ୍ ନେ ଯିମା, ମୁଇଁ ଆପଣ ଏନ୍ତା ଟ୍ରାକ୍ ନେମି, କିନ୍ତୁ ଫୋକ୍ ନେକେ ଯିମି, ସୋର୍ ନେକେ ଯିମା, ଯେନେ ଅରିଜିନାଲ ଢୋଲ, ଲିସାନ, ତାସା, ଝାଞ୍ଜ ବାଜବା, ଯେନେ ରସରକେଲି, ମଇଲା। ୟେସ୍ ସାର୍। ମାହୋଲ।